ହ୍ୟାଲୋ ଫ୍ରେଣ୍ଡସ୍, ଆମର ଫେସବୁକ୍ ରିଲ୍ସ, ୟୁଟ୍ୟୁବ୍ ସର୍ଟ ଦେଖୁଥିବାର ସମସ୍ତଙ୍କୁ ଆଜିର ଗୁଟେ ଛୋଟିଆ ବ୍ଲଗ୍‌ରେ ସ୍ୱାଗତ। ଆର୍ ଆଜି ହେଇଗଲାନ ରବିବାର, ଆରୁ ଆଜି ହଉଛେ ଡିସେମ୍ବର 1 ତାରିଖ, ଆର୍ ଟାଇମ୍ ହେଇଗଲାନ କେତେ ବନି ନି, ଦେଖ ତ ଟିକେ, 1 ବାଜିକରି 14 ମିନିଟ୍। ଆର୍ ଆଜିର ପାଗ୍ ତ ଯେନ୍ତା ଦେଇଛେ ଯେ ନି କହନ, ସୂର୍ଯ୍ୟ ମହାପ୍ରଭୁ 2 ଦିନ ହେଲା ଦିଶବାରଟା ପୁରା ନି କହନ ମନା ହେଇଯାଇଛେ। ଥଣ୍ଡା ବି ଲାଗୁଛେ ଆରୁ ଗରମ ବି ଲାଗୁଛେ। ଭିତରକେ ଗଲେ ଗରମ ଲାଗୁଛେ, ବାହାରେ ଥଣ୍ଡା ଲାଗୁଛେ। ଆଉ ଏଇଟା ଆମେ ବାହାରି ଯାଇଛୁ ଆମର ଖେତ୍‌କେ ଟିକେ, ଆଜି ସେ କାମ କରୁଛନ୍, ତାହାକୁ ଭାତ ନେଇ ଦେମୁ। ଜଣେ ନ ଆମର ଧାନର ଅବସ୍ଥା କେନ୍ତା ହେଇଛେ ଟିକେ ଦେଖମା ବୋଲି ଏଇଟା ବାହାରିଛୁ। ଆର୍ ବ୍ୟାଗରେ ଏଇଟା ଆମର ଭାତ ତୁନ୍ ସବୁ ଭରା ହେଇଛେ। ଯୋଉ ଆଜ୍ଞାଙ୍କୁ ହେଟା ଡାକି ଡାକି କଥା ହେଇଗଲୁନ। ଆମର ଖେତରେ ଆମର ଧାନ ଏଇଟା ଅଧା ବୁହା ହେଇଛେ, ଏଇନା ଗଦା ହେଇଛେ। ଏଟା ଆଜ୍ଞା ସେ ଡାକୁଛନ୍ କାମ କଲା କି ଖାଇ ଆସବାର୍ ଲାଗି। ଧାନ ଖେଡ଼ ମାନେ କେଡ଼େ କେଡ଼େ ହେଇଛେ ଏଇଟା। କାଏଁ ଧାନ ଏଇଟା? ସଫାଟା କାଏଁ ଧାନ ଯିବା? ଆର୍ ଏଇଟା ଆମର ଧାନ ଏଇଟା କାଟି କରି ଏଇଟା ପେଟା ପଡ଼ିଛେ ଯେନ୍ ବୋଲସନ୍। ଆର୍ ସିଆଡ଼୍ ମାନକୁ ବି ଅଛି ତେ। ଆମର ପାଖେ ନ ପୁରା ଜଙ୍ଗଲ ଖେତ ପାଖେ ଏଇଟା। ଚାଲ ଖାଇ ଚାଲ। ଆମର ଭିତରେ ଫିର୍ ବାଣ୍ଢୁନ୍ କେତେ ହେଇଛେ ଏଇଟା ଦେଖୁନ୍ ତ ପୁରା। ହଁ, ହଁ। ଆମେ ଯେନ୍ କାଲି ଏକ୍ସପୋଜର ଭିଜିଟ୍‌ରେ ଯାଇଥିଲୁ, ହିଆଡ଼େ ବି ଥିଲା, ଇଆଡ଼େ ବି ଯେନ୍ ନାଇଁ ନ ବୋଲୁଥିଲି, ଇଆଡ଼େ ବି ଏଇଟା କେତେ ବାଣ୍ଢୁନ୍ ଏଇଟା। ତୁଲମା କେ ବାଣ୍ଢୁନ୍। ଆମର ଆଏର୍‌ରେ ପୁରା ଏଇଟା ପୁରି ଯାଇଛେ ବାଣ୍ଢୁନ୍ ପୁରା। ଫ୍ରେଣ୍ଡସ୍, ଆର୍ ଏଇଟା ଆମେ ପଲେଇଛୁ ଆମର ଖେତ୍‌କେ, ଏଇଟା ବାଣ୍ଢୁନ୍ କେତେରେ ଦେଖୁନ୍ ପୁରା, ଏଇଟା ବାଣ୍ଢୁନ୍ ପୁରା କେନ୍ତା ମସ୍ତ ହେଇଛେ। କେତେରେ ବାଣ୍ଢୁନ୍ ଖାଲି ଏଇଟା। ଏଇଟା ସବୁ ବାଣ୍ଢୁନ୍, ଏଇଟା ଆମର ଖେତ୍ର ଆରି ପୁରା। ଆର୍ ଏଇଟା ଆମର ଧାନ ପେଟା ପଡ଼ିଛେ ଏଇଟା ପୁରା। କେନ୍ତା ଏନ୍ତା ପାଗରେ ଏଇଟା କେନ୍ତା ହେବା ଯେ କିଏ ଜାନେ। ଆର୍ ଆମର ଖେତ୍ ଲାଗନୁ ନ ଜଙ୍ଗଲ ହେଟା ଦିଶୁଛେ ପୁରା। ଠିକ୍ ଅଛେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟିକେ କରବ। ଆମେ ଏନେ ଯେନ୍ କାମ କରୁଛନ୍, ହେ ଭାଇଙ୍କୁ ଏଇଟା ଖାଇବାକେ ଆନି ଦେଇଛୁଁ। ବାପା ବି ଆସୁଛନ୍ ଯେ ଆମେ ଯୋଉ ଆଗରୁ ତାହାକୁ ଭାତ ଦେଇଦେମା ବୋଇଲୁ। ଏ ଯେତେ ବାଣ୍ଢୁନ୍ ଅଛି ଯେ ପୁରା ନେ, କେତେ ପୁରା ହେଆରି ପୁରି ହେଇଛେ, ଇଟା ପୁରା, ଇଟା କେତେଟେ ଖାଲି, ଇଟା ମାନେ ସବୁ ପୁରା। ଆରେ ମା, କେନ୍ତା ସୁନ୍ଦର ସୁନ୍ଦରଟା ଫୁଟିଛେ, ଯାହାକି ଯେତେ ପୁରା ଇଟା ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା ସବୁ। ବାଣ୍ଢୁନ୍ ତ ପୁରା ନି କହନ, ଆମେ ଇନୁ ନେଇକରି ଯଦି ବି ଗନ୍ଥଲେ ନି, ବର୍ଷେ ଆମର ବାରିଲେ ବି ନି ଇଟା ସରେ ବା। ଇଟା ଧାନ୍ ଇଟା ଏନ୍ତା ହେଇଯାଇଛେ କେଁ ଆମରଟା ଇଟା? ଓହୋ, ଆଗରୁ ନି ଦେଲା କେ ପୁରା ଇଟା ଏନ୍ତା ହେଇଯାଇଛେ ଧାନ୍ ରେ ବା। ଗଛ୍ ଗୁଟେ ଆମର ଇଟା ମରିକରି ପଡ଼ିଯାଇଛେ। ଆରୁ ମାଙ୍କୁ ହେ ଆଜ୍ଞା ଯେନ୍ ଠିଆ ହେଇଥିଲେ ହେନେ ଅଖା ହେଲା ଭଳିଆ ଲାଗୁଛେ। ଏନେ କାଁ ବୋଲୁଥିଲି ନାଇଁ ସେ ପରେ ଏନେ ହେଇଆଡ଼େ କହୁଛ। ଶାଗ୍ ଟିକେ ଟିକେ ହେଇ ବସଲାନ, ତୁଲଲେ ବି ହେବା। ଆର୍ ବାପା ହେଟା କେନେ ବରା ଖାଇଛେ ଯେ ସେନକେ ହେଟା ଯଉଁ ବୋଲଛନ୍ ଫଟୋ ଘିଚବାର୍ ଲାଗି। ବରା ଖାଇଲା ଆମର ଧାନ ବେଲେ ବରା ଖାଇ ଦେଇଛେ ବେଲେ ଫଟୋ ଘିଚମା ଆରୁ। ଆମର ଏକରେ ଗନ୍ଧରି ଶାଗ୍ ଏତ୍କି ଇଟା ତୁଲିଛେ। ଧାନକେ ବରା ଖାଇଛେ ବେଲେ ବାପା ହେଟା ଡାକି ନଉଛନ୍ କେନେ ଯେ, ହେଟା ତାହାକୁ ଫଟୋ ଟିକେ କରିଦେମି, ସେ ବରା ଖାଇଲା ଧାନ ଠାନେ ତ, ହେଥିର୍ ଲାଗି ମୁଇଁ ହଉଛେଁ ତାକର୍ ପଛେ ପଛେ ଇଟା ଫିର୍। ଇନା ବୋଲଛନ୍। ଧାନ ବିଛି ଦେଖୁଛ ହେଟା? ହଏ, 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 ହେଟା ବିଛିକରି ଖାଇଛେ। ଆମର ଧାନକେ ବରା ଖାଇ ଦେଇଛେ ରେ ବା। ସବୁଆଡ଼େ ଏଇଟା ଏନ୍ତା କରିଦେଇଛେ। କେନ ଫଟୋ ହେବ ଯେ ଆନ କରିଦେମା। ଏଇଟା, ଏଇଟା। ଆର୍ ଗନ୍ଧରି ଶାଗ୍ ବି କେତେ ନି କେତେ ପୁରା ଏଇଟା ହେଇଯାଇଛେ ଇଆଡ଼େ। ଆମର୍ ମହୁଲ ଗଛ୍, ଏଁ? ଧାନ୍ ମାନକୁ ବାପା ହେଟା ସଙ୍କଲି ଦଉଛନ୍ ତାକରି। ଏନ୍ତା ପାଗରେ ଆମର୍ ଧାନ୍ କେନ୍ତା ହେବା? ଏକରେ ବର୍ଷାରେ ଭିଜଲା, ଦୁଇରେ ବରା ଖାଇଲେ। ଅଧା ଖଣିଆ ଡଣିଆ କରି ବୋଲ। ଇଟା ବରା ପାହା ମାନେ କାଏଁ ଇଟା? ଇଟା, ଇଟା। ହଁ, ବଡ଼େ ବଡ଼େଟା ଗୋ, ତାର୍ ନୁ ବି ଆରୁ। ଇଟା ବରା ପାହା ଇଟା। ଆଇଥିଲି, ଆଇଥିଲି, ଆଇଥିଲି। ପଲେଇ ଆଇଲୁନ ଘରକେ ଖେତ୍ ନୁ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲରେ ନୂଆ ଅଛନ୍ ବେଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବେ।